ଇ ନାଣ୍ଡୁ ବହୁତ ବଦମାସ, ବହୁତ, ବହୁତ, ବହୁତ। ଦେଖୁଛ, ଲିପଷ୍ଟିକ୍ କେନ୍ତା ଚୋରେଇ କରି ଗାଲରେ ଲଗେଇଛେ। ଦିଅ, ମତେ ଦିଅ, ଭାଙ୍ଗି ଦେବ ତମେ ନାଇଁ ତ, ଦିଅ। ଆର୍ ମିଠା କେତେ ଖାଉଛେ ଦେଖ, ଏ ବୁଆ। କିର୍ମି ହଉଛେ ମା, ଖୁଜେଇ ହଉଛ କି ନାଇଁ ଆର୍ କାନ୍ଦୁଛ? ଆର୍ କେନ୍ତା ସେନ୍ତା ମିଠା ଖାଉଛ? ନାଇଁ ଖନ୍। କେନେ ଫିକି ଦେବ? ଚାଟି ହେବା। ନାଇଁ, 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 ଚାଟି ହେବା। ଫ୍ରିଜରେ ରଖିଦେବ ଯ, ଫ୍ରିଜରେ ରଖିଦେବ ଯ। ତମର ତ ଖାଇବାର ଇଚ୍ଛା ଅଛେ, ଖ, ଆରୁ ଫିକି ଦେବି କାଁଟା। ଭଲ୍ ଲାଗୁଛେ? ଇଏ ଦେଖ, ଆରମ୍ଭ କଲା ବଦମାସି। ଯ, ଏଟା ଫ୍ରିଜରେ ରଖିଦେବ, ଯ ମା। ଯ। ନାଇଁ ପକା, ଦେଖ, ପଡ଼ିଯିବା, ପଡ଼ିଯିବା। ଛି। ଦେଖୁଛ, ଖାଲି ଭାଷା କହୁଛେ। ହାଁ? ମାରବି ଜାନବି। ଦେଖୁଛ, ଦେଖୁଛ। ଦେଖ, ହେଇଗଲା। ଟିକେ ନୁନ୍ ଲାଗିଛେ କି ନାଇଁ, ମୁଇଁ ଟିକେ ଚାଖି ଦେଖୁଛେଁ। ଦେଖ, ନିନିର ଖାନା ରେଡ଼ି, ବାସି ଆରୁ ଅଣ୍ଡା ଆମଲେଟ୍। ଆସ, ଆସ ମା, ଚାଲ, ଚାଲ, ଚାଲ। ହଁ, ଧର ତ ଆଗେ ତମେ ଖାଅ ତ ଚାଲବା। ନିଅ ତ। ଧର। ହଁ। ହେଲା? ଟେଷ୍ଟି? ଅନ୍। କାଁ ବୋଲଲା? ସାଉଣ୍ଡ ଦେବି? ଦେଖ, ଖାଇ ସାରଲା ପରେ କାଏଁ କାମ୍ କରୁଛେ, ତାର୍ ସାଙ୍ଗମାନେ କାମ୍ କରୁଛେ ମା, ଆମର୍ ରାନୀ। ଘର୍ ସଫା। କାମ୍ କରୁଛେ ମା? ପୋଛି ବୁଲୁଛେ, ପୋଛା ମାରୁଛେ। ଡବା ଉପରେ ଚଢ଼ବାର ପ୍ରୋସିଜର ଦେଖ, ଇଟ୍ ଦେଇ କରି। ହେଲା? ଇଟା ମୋର୍ ଭାଇ। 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 ହଁ, ଠିକ୍ ଅଛେ ଦିଦି।